ଆଜି ଆମେ ବନାଲୁ ଗୁପଚୁପ୍। ସକାଲୁ ଟାକିଛେଁ ବଡ଼କେ, କେତେବେଲେ ସେ ଆଏଲେ ପଏସା ଦେବେ ଯେ ଅର୍ଡର କରମି ପିଜ୍ଜାଟେ। ନିଜର୍ ପଏସା ନୁ ଖାଇ ନି ହୁଏ ନା, ତାକର୍ ପଏସା ଦେଇ ଖାଇବି। ବହୁତ ମନ୍ ଲାଗୁଥିଲା ଲେକିନ୍ ଖାଇବାର୍ ଲାଗି। କାଣା ହେଲା ଯେ କିଏ ଜାନିଛେ, ଆଜ୍ ଆସୁନ୍ ଆସୁନ୍ ବଡ଼କେ 2 ବଜିଗଲା। ଆର୍ ରୂପା ଆସ୍ଲା ବେଲେ ସାଙ୍ଗେ ଗୁପଚୁପ୍ ଆନ୍ଲା। ଆଉ କହେଲା, "ନାନୀ, ଆଜ୍ ଗୁପଚୁପ୍ ବନାମା ଚାଲ୍।" ଗୁପଚୁପ୍ ବନାବାର୍ ଥି ବଡ଼ କହେସନ୍ ମୁଇଁ ପୁରା ଏକ୍ସପର୍ଟ। ପିଆଜ୍ କାଟବାର୍ ନୁ ଜନା ପଡୁଥିବା ମୁଇଁ କେତେ ଏକ୍ସପର୍ଟ ଆଏ। ଆମୁଲ୍ ପାଏନ୍ ନି ହେଲେ ଗୁପଚୁପ୍ ମଜା ହିଁ ନି ଲାଗେ, ସେଥିର୍ଲାଗି ମୁଇଁ ଆମୁଲ୍ ବତରେଇ ଦେଇଛେଁ। ଆଉ ସେଟା ବନାମି ପ୍ରୋସେସ୍ ପଛେ କରମି, ଆଗ ଗୁପଚୁପ୍କେ ଛାନିଦେମି ବୋଲି। ଗୁପଚୁପ୍ ପୁରା ମସ୍ତ ଫୁଲୁଥିଲା, ଭଲ୍ଟା ଆନିଛେ ରୂପା, ଇଟା ଗୁଟେ କିନୁ ଧରି ଆଇଛେ ଯେ। 120 ଟଙ୍କା ନେଲା ଗୁଟେ ପ୍ୟାକେଟ୍କେ। ତୁମର୍ ଆଡ଼େ ବତାବ କେନ୍ତା କେନ୍ତା ଯେ, ଆମର୍ ଆଡ଼େ ତ ଇଟା 120 ଟଙ୍କା ପ୍ୟାକେଟ୍ ଗୁଟେ ଧରି ଆଇଛେ। ଗୁପଚୁପ୍ ବନାବାରଟା ଆକ୍ଚୁଆଲିରେ ମୁଇଁ, ମୋର୍ ଗୁଟେ ନାନୀଟେ ଥିଲେ ଆମର୍ ପାଖେ, ମୋର୍ ଆଈ ଲାଗବେ, ଲେକିନ୍ ଆମେ ନାନୀ ବୋଲସୁଁ ଆଈମାନକୁ। ତ ସେ ମସ୍ତ ବନାସନ୍ ବୋଇଲେ ତାଙ୍କର୍ନୁ ହିଁ ଶିଖିଥିଲି ଗୁପଚୁପ୍ ପାଏନ୍ କେନ୍ତା ବନାସନ୍ ଆଉ ଆଲୁଦମ୍ କେନ୍ତା ବନାସନ୍ ଯେ। ହେତ୍କି ତ ନି ଜାନେ, ଲେକିନ୍ ଖାଇବା ଭର୍ ହେଇଯିସି। ଆଉ ଇମାନଙ୍କୁ ଦେଲା ପରେ ଯେନ୍ ଏକ୍ସପ୍ରେସନ୍ ଦେଲେ ବୋଇଲେ ଜନା ବି ପଡ଼ଲା କି ମସ୍ତ ବନିଛେ ବୋଲିକିନା। ଓଃ, ବଡ଼କେ ତ ବହୁତ ଭଲ୍ ଲାଗଲା। ଇଟା କୁଟି ଦଉଛନ୍ ବେଟାକେ, 40 ଟଙ୍କାର ଗୁପଚୁପ୍ ଖାଇଛନ୍ ଲେଖା ଲାଗୁଛେ। ମାଙ୍ଗଲି ବେଟାକେ, ପଇସା ଦିଅ, ନାହେଲେ ନି ହୁଏ ବୋଲିକିନା। ଆଉ ମୁଇଁ ଖାଇଲା ପରେ ବି ଜନା ପଡ଼ଲା ଯେ ଗୁପଚୁପ୍ଟା ମସ୍ତ ବନିଛେ।